ଏନ୍ତା କାଣା ହେଇଗଲା ଯେ ମୋର୍ ସାଙ୍ଗ ମନ୍ନୁ କଟି ହେଇଗଲା? ଟିକେ ୱେଟ୍ କର, କହୁଛେଁ। ଜୁହାର, ଜୟ ମା ସମଲେଇ। ମୁଇଁ ଆପଣମାନକୁ ସ୍ୱାଗତ କରୁଛେଁ ମୋର୍ ଆଉ ଗୁଟେ ମିନି ଭ୍ଲଗ୍‌କେ। ତ ବାପାର୍ ସାଙ୍ଗେ ଆମେ ପଲେଇ ଆଇଥିସୁଁ ଗୁଟେ ଭୁଜି ଖାଇବାର୍ ଲାଗି, ଆଉ ଭୁଜି ଭୁଜା ଖାଇକିରି ଆମେ ବାହାରି ଯାଏସୁଁ ତତଲା ତତଲା ଖରାରେ କଲେଜ ଯିବାର୍ ଲାଗି। ତମକୁ ମାନକୁ ବତାଲା ଭିତରେ ହେଲେ କଲେଜ ହେଲେ ପଲେଇ ଆଏତା କେଁ, ଦେଖ ତ ହୋ। अभी मजा आएगा ना भिड़ू। ତାର୍ ପରେ କଲେଜ ପହଞ୍ଚିକରି ଇ ମହାରାଣୀକେ ମୁହଁ ଟିକେ ଦେଖ ବଏଲା ବେଲେ କେତେ ନାଟକ କରୁଥିସନ୍ ଯେ ଦେଖ। କ୍ଲାସରୁମ୍‌କେ ଆସିକି ଦେଖସିଁ ଯେ ମୋର୍ ସାଙ୍ଗମାନେ ସବୁ ଟାକିଥିସନ୍ କେତେବେଲେ ଆଇବେ ଯେ କ୍ଲାସ୍ କର୍ମୁ ବୋଲି। ସଭେ ଆସ୍ଲା ପରେ କ୍ଲାସ୍ ଦୁଇଟା କରସୁଁ। ଏନର୍ଜି ବହୁତ ଡାଉନ୍ ହେଇଯାଇଥିସି ତ, ବେଲେ ଏନର୍ଜି ଡ୍ରିଙ୍କ ଟିକେ ନାଇଁ ପକାଲେ ପେଟେ ଥୋଡ଼େ ହେବା। ଏନର୍ଜି ଡ୍ରିଙ୍କ ପକେଇକରି ଫେର୍ କ୍ଲାସ୍ କରସୁଁ। ଆଉ ଗୁଟେ କ୍ଲାସ୍ କଲା ବେଲେ ଏତେ ହାଲତ ଖରାପ ହେଇଥିସି ଯେ ମୋର୍ ସାଙ୍ଗକେ ଦେଖୁନ୍, ପେପରରେ ବିଛନା ବନେଇକି ଧୁକି ହଉଛେ। ଏତ୍କି ବୋଲଛନ୍ କେ ଆଉ ଟିକେ ଅଟକୁନ୍। रुको जरा, सबर करो। ମୁଇଁ ତୋର୍ ଭିଡିଓ ମାନେ ପୋଷ୍ଟ କରିଦେମି ବଏଲା ବେଲେ କାଣା ଭାବୁଥିବା ମନେ ଜାନିଛ? ଆଉ ହେଇଥିର୍ ଲାଗି ହିଁ ମୋର୍ ସାଙ୍ଗେ କଟି ହଉଛେ ମ୍ୟାଡମ୍।